तू पास है, मेरे पास है। ରାଧେ ରାଧେ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଆଜିକା ଦିନ ଇଟା ଶନିବାର ଏ, ଆଉ ଆମେ ଇଟା ବାହାରୁଛୁଁ ଭୁବନେଶ୍ୱର ଯିବାର୍‌କେ। ଇନେ ବାଲେଶ୍ୱରରେ ଥିଲୁ, ଇଟା ହେଲାନ ଦିନାଦୁ ଛୁଟିରେ ଆସିଥିଲୁ। ତ ଇଟା ନିକେ ସଡନ୍ ତାର୍ ମାନେ ଇହାଦେ ଆଜ୍ଞା କାମରେ ଯାଇଥିଲେ, ଆସଲେ ସକାଲୁ ଆଉ ବୋଇଲେ କି ବାହାର ଭୁବନେଶ୍ୱର ଯିମା, ତାଙ୍କର୍ ଆଜି ଅଫିସ୍ ଷ୍ଟାଫ୍‌ର ଆଜି ଇଟା ଅଛେ, ବେଲେ ରାତିରେ ପାର୍ଟି ଅଛେ। ତ ସଡନ୍ ଏକା ପ୍ଲାନ୍ କଲେ, ଆଉ ଫେର୍ କେତେ ଯିମୁ, ଫେର୍ କେତେ ଇନକେ ବାଲେଶ୍ୱର ଆଏମୁ, ଭୁବନେଶ୍ୱରରୁ ଆଏଲା ବେଲେ ଇନକେ ଫେର୍ କେତେ ଟାଇମ୍ ଲାଗିଯିବା। ଆଉ ଆମେ 2 ଦିନ ପରେ ତାର୍ ମାନେ ବାହାରି କରି ଯିମୁ ବୋଲି ପ୍ଲାନ୍ କରିଥିଲୁ। ଆଉ ଇହାଦେ ହଠାତ୍ ବେଲେ ଇଟା ସବୁ ସାମାନ ପତର ପ୍ୟାକିଂ କରାକରି ଇହାଦେ ଖାଲି ଘଣ୍ଟେ ଉପରେ ହେଇଗଲା, 2 ଘଣ୍ଟା ପାଖାପାଖି ଇନେ ସେନେ ପଡ଼ିଥିଲା, ରଖାରଖି କଲୁ ଇହାଦେ। ଆଉ ଇଟା ବାହାରଲୁନ, ଆଉ ମୁଇଁ ଖାନା ଖୁନି ଟିକେ ବନାଲି, ବାଟେ ଖାଏମୁ ବୋଲି। ଆଉ ଏତେବେଲୁ ତ ଭୋକ୍ ବି ନି କରି, କାହେଲେ ଇହାଦେ ଇଟା 12:30, 1 ହେନ୍ତା ହେଇଛେ, ଏତେବେଲୁ ଆମକୁ ଭୋକ୍ ନି କରି। ତ ହେଟା ମୁଇଁ ପ୍ୟାକିଂ ଟିକେ କରିଦଉଛେଁ। ମୁଇଁ ଖାଲି ଭଜା ଇଟା ବନଉଛେଁ, ଆଲୁ ଭଜା ବସେଇଛେଁ, ହେଇଗଲାନ। ଆଉ ରୁଟି ତ ଇନେ ଦେଇଛନ୍, ବେଲେ ଉପରେ ଯେନ୍ ନି ରହୁଛନ୍ କେଁ, ରୁଟି କରି କରି ଆନିଦେଲେ। ମନା କରୁଥିଲି ନାଇଁ ବୋଇଲି, ବାକି ରଖିଥ ବୋଲିକରି ସେ ହଟକେସ୍‌ରେ ଇଟା ଆନି ଦେଇଛନ୍। ଆଉ ଆଜ୍ଞା ଇହାଦେ ଇଟା ସାଇଡ଼୍‌ରେ ଫୋନ୍‌ରେ କଥାବାର୍ତ୍ତା ହଉଥିଲେ, ତ ତାଙ୍କର୍ ଆବାଜ୍ ସବୁ ଆସୁଥିଲା। ବେଲେ ମୁଇଁ ଆଜିର ସବୁ ନିକେ ଭଏସ୍ ଓଭର୍ ଦେଇ ଦେଇଛେଁ ଇଟା ଫେର୍, ହେଥିର୍ଲାଗି ଟିକେ ଭିଡ଼ିଓ ମୋର୍ ଲେଟ୍ ହେଇଗଲା। ଭଏସ୍ ଓଭର୍ ଦେଲା ବେଲେ ବଡ଼ା ଲେଟ୍ ହେଇଯାଏସି। ତ ଇଟା ଦେଖୁନ୍, ଆମର୍ ସାମାନ ପତର୍ ସବୁ ତଲକେ ଇଟା ସବୁ ଧୁଆରୁଛୁଁ ଗୁଟେ ଗୁଟେ କରି। ଆଉ ବାବୁ ଇଟା ଦେଖୁନ୍ ଟିକେ ଲାଡ଼ ଗେଲ ହଉଛେ, ତଲର୍ ମାଉସୀ ଇଟା ବହୁତ୍ ଗେଲ କରୁଥିଲେ ବାବୁକେ। ଇ ଦୁଲି ଇଟା ତତେ ନୁରବା ବୋଲଛନ୍। ଯେଭେ ବି ଆଏସୁଁ କିନି ସମସ୍ତେ ପୁରା। ଏ ଦେଖ, ଦେଖ, ବାଏ କରୁଛେ, କରିଦେ। ଯା, ବାଏ କରିଦେ। ଠିକ୍ ଅଛି, ବାଏ ବାଏ, ଯା। ନାଇଁ। ଆଇଲା, ଆଇଲା ବୋଧେ ତଳକୁ, ଆସୁଛି ନା ନାଇଁ? ଆସୁଛୁ। ନାଇଁ, ନାଇଁ, ନାଇଁ। ପଳେଇଲା ବାବୁ। ସୌର କ୍ରସ୍ କରୁଛି। ଦାଦା ପିଉଛୁ? ଆଉ ଯେଭେ ବି ଆଏସୁଁ, ଆସ୍ଲା ବେଲେ ଟିକେ ହେନ୍ତା ଲାଗ୍ସି, କାଏଁ ରହିଯିବ କିନି ଯେନେ ହେଲେ। ଆଉ ବାବୁ ଟିକେ ଯାସ୍ ବି ମାଉସୀ ଘରକେ କରସି, ଉପରେ ବି ଲଭଲି ସାଙ୍ଗେ ଟିକେ ଖେଲା ଖୁଲି ବେଲେ ଆସ୍ଲା ବେଲେ ଟିକେ ସମସ୍ତେ ହେନ୍ତା ହେସନ୍। ଆଉ ବାବୁ ଇଟା କ୍ଷୀର ପିଉଥିଲା, ତାର୍ ଲାଗି ମୁଇଁ ବୋତଲରେ ଭରିକିରି ଆନିଥିଲି। ଆଉ ଇଟା ଖାଇବାରଟା ଆନିଥିଲି ଯେନ୍, ବାହାରେ ଇଟା ଆମେ ଅଟକିକରି ଗାଡ଼ିରେ ଖାଉଛୁଁ। ମିଠା ଆଉ ଭଜା, ରୁଟି ଆଉ ଭାତ ତ ନି ଆନି, ଭାତ, ଡାଏଲ୍। ଆଉ ଭୋକ୍ ବି ଆଜି ଟିକେ ନି ଥାଇ, ଟିକେ ଜଲଖିଆ ବେଶୀ ହେଇଯାଇଥିଲା। ଆଉ ଇଟା ଦେଖୁନ୍, ମୁଇଁ ଭୁଜା ଆନିଥିଲି, ତ ଆଲୁରେ ସାନିକରି ରୁଟି ଖାଇ ସାରିଲା ପରେ ଖାଉଛେଁ। ରୋଡ ସାଇଡ୍‌ରେ କେଟା ଅଟକି କରି ଆମେ ଖାଉଛୁଁ। ଇହାଦେ ଟାଇମ୍ ଇଟା 3:30, 4 ପାଖାପାଖି ହେଇଥିଲାନ। ଆମେ କିନି ଗାଡ଼ିରେ ବସି ବସି ଇଟା କେନ୍ତା ଲାଗିଥିଲାନ। ଆଉ ପହଞ୍ଚିଲା ବେଲେ ତ ଆଜି ପୁରା ଯେତେ ଲେଟ୍ ହେଇଛେ ନି କହନ, 6 ଉପରେ ହେଇଗଲା, 6, 6:30 ଏନ୍ତା ହେଇଗଲା ଟାଇମ୍ ଭୁବନେଶ୍ୱର ପହଞ୍ଚିଲା ବେଲକେ। ଆଉ ଗାଡ଼ିରେ ବସଲେ ଟିକେ କେନ୍ତା ନି ଲାଗ୍ସି, ବାନ୍ତି ବାନ୍ତି ଲାଗୁଥିସି, ଗେଟ୍ ମାନେ ସବୁ ଦେଇଦେବ ବେଲେ। ତ ବାଟେ ଇଟା ଅଟକିବାର୍ ବି ପଡୁଥାଏ ଆମକୁ, ଅଟକି ଅଟକି ବି ଆସୁଥାଉଁ ବାବୁ ଲାଗି, ଏନେ ଅଟକିମି ସେନେ ଅଟକୁଁ କରୁଥାଏ। ତ ହେନ୍ତା କରି କରି ଟିକେ ଟାଇମ୍ ବି ଇଟା ଲାଗିଯାଏସି। ଦୁଇ ମା ପୁଅ ଟିକେ ଆମେ ଟାଇମ୍ ପାସ୍ କରୁଥିଲୁ ଫୋନ୍‌ରେ। ହେନ୍ତା କରି କରି ତ ପହଞ୍ଚିଯିବ, କଥାବାର୍ତ୍ତା, ଫୋନ୍ ଦେଖି ଦୁଖା କରି ଆଉ। ଇଟା କଟକ ପହଞ୍ଚୁଛୁ ଆମେ। ତ କଟକ ପହଞ୍ଚିଲୁ ଇହାଦେ। ଆଉ ଫିର୍ ଭୁବନେଶ୍ୱର ଯିମୁ, ଭୁବନେଶ୍ୱରରୁ ଫିର୍ ଆଉ ଗୁଟେ ଜାଗାକେ ସେନେ କରୁଛନ୍ ରାତିର ପ୍ରୋଗ୍ରାମ୍। ତ ଭୁବନେଶ୍ୱର ଫାଇନାଲି ପହଞ୍ଚି କରି ଆମେ ଯାଉଛୁଁ ସେନ୍‌କି। ଆଉ ସେନ୍‌କି ଗଲା ପରେ ରାତିରେ ଆମେ ସେନେ ରହିଯିମୁ, ହୋଟେଲ୍ ଅଛି। ତ ରାତିରେ ସେନେ ରହିକରି ନେକ୍ସଟ ଦିନ ସକାଲୁ ବାହାରିକି ଯିମୁନ। ଇଟା ପହଞ୍ଚିଲୁ ଦେଖୁନ୍, ଇନେ ଇଟା ରଖା ହେଇଛେ। ଆଉ ଆମର୍ ରୁମ୍ ଇଟା, ଆମେ ଇନେ ଆଜି ରହିଗଲୁ। ଆଉ ଫ୍ରେଶ୍ ହେଇକରି ମୁଇଁ ଅଧା ଘଣ୍ଟାରେ ନ ବାହାରି କରି ତଲକେ ଗଲି। ତଲେ ପ୍ରୋଗ୍ରାମ୍ ଷ୍ଟାର୍ଟ ହେଇଯାଇଥିଲା ନ ବି। ଆଉ ବାବୁକେ ହେଟା ପହେଲା ବାହାର କରିଦେଲି, ତାର୍ ବାପା ସାଙ୍ଗେ ଗଲା ଜଲ୍ଦି ତାହାକେ, ଆଉ ମୁଇଁ ଇଟା ବାହାରଲି ଜଲ୍ଦି ଜଲ୍ଦି ହରବର ନେ, ଆଉ ଇଟା ଯାଉଛେଁ ତଲକେ। ତ ଚାଲୁନ୍ ଦେଖମା। ଆଉ ସବୁ ଟିକେ ଟିକେ ନ ଭିଡ଼ିଓ ଦେମି, ସମସ୍ତେ ଥିବେ ତ ଭିଡ଼ିଓ ନି କରେ ମୁଇଁ। ଏଟା ଦେଖୁନ୍, ଆମର୍ ଯେନ୍ ଷ୍ଟାର୍ଟର୍ସରେ ଖାନା ହେଇଥିଲା, ବାବୁ ଇଟା ମସରୁମ୍ ଆଉ ପନିର୍ ଇଟା ଖାଉଛେ। ମୋର୍ ଲାଗି ବି ଇଟା ଅନା ହେଲା, ବସିଛେଁ ମୁଇଁ। ଆଉ ଇନେ ସିଙ୍ଗର ଗୁଟେ ଡକା ହେଇଥିଲା, ତ ସେ ସବୁ ଗୀତ ଗାଉଥିଲେ। ଆଉ ଇନେ ନିକେ ଆଜ୍ଞା ବି ଗାଇଛନ୍ ଗୀତ। ମୁଇଁ ଫାଷ୍ଟ ତାଙ୍କର୍ ଆଜି ଶୁନଲି, ତ ଚାଲୁନ୍ ଶୁନମା, ସେ ଗାଇଛନ୍ ଟିକେ। ବହୁତ ବଢ଼ିଆ ଗାଇଲେ। तू पास है, मेरे पास है, ऐसे मेरा कोई एहसास है जैसे। तू पास है, मेरे पास है, ऐसे मेरा कोई एहसास है जैसे। हाय मैं मर ही जाऊं, जो तुझको ना पाऊं, बातों में तेरी मैं रातें बिताऊं। लम्हा लम्हा है नाम तेरा हाय, तुझको ही गाऊं मैं, तुझको पुकारूं। सैयारा तू तो बदला नहीं है, मन जरा सा रूठा हुआ है। सैयारा तू तो बदला नहीं है, मौसम जरा सा रूठा हुआ है। बीते लम्हों से दुनिया बना लूं, मैं तो तेरे आंसुओं को बनाऊं। मेरी हंसी तेरी आंखें सदाएं, तेरी कहानी। ଆଉ ଆଜି ଫାଷ୍ଟ ଶୁନଲି ମୁଇଁ, ଆଉ ବହୁତ ବଢ଼ିଆ ଗାଇଲେ। ଆଉ ଆପଣମାନେ କହେବେ କେନ୍ତା ଗାଇଛନ୍ ଯେ। ଆଉ ଗୁଟେ ସଙ୍ଗ ଇଟା ଓଡ଼ିଆ ଗୀତଟେ। ତ ଖାନା ପିନା ତ ଇଆଡ଼େ ଚାଲିଛେ, ଆଉ ଆଜ୍ଞା ହେଟା ଗାଇଲେ, ସଙ୍ଗ ଦୁଇଟା ଦେଖିଲେ, ଆଉ ବି ଗାଇଲେ, ବାକି ସବୁ ଭିଡ଼ିଓ ତ ମୁଇଁ ନି ଦେଇ। ତାପରେ ବାବୁର ଏଇଟା ଟିକେ ଡ୍ୟାନ୍ସ ହେଲା, ଆଉ ଡ୍ୟାନ୍ସ ମାନେ ବି କଲା ଦୁଇ ତିନିଟା ଗୀତରେ। ତ ସବୁ ଟିକେ ଟିକେ ଏନ୍ତା ମୁଇଁ ଦେଇ ଦେଇଛେଁ। ତ ଇନେ ଆମେ ଇଟା ବସିଛୁଁ, ଖାନା ପିନା ଚାଲିଛେ, ଆଉ ମ୍ୟୁଜିକ୍ ସବୁ ଶୁନୁଛୁଁ, ଛୁଆମାନେ ଖେଲୁଛନ୍ ଇଆଡ଼େ। କି ସମକର୍ ଭିଡ଼ିଓ ମୁଇଁ ବେଶୀ ନାଇଁ କରି, ଜାନିକରି ସମସ୍ତେ ଥିଲେ, ତ ଟିକେ ଟିକେ ଇଟା ସବୁ କରିଥିଲି। 5 ବର୍ଷ ହେଇଗଲା, ମାନେ ଏତେ ବୁଦ୍ଧି। ଇହାଦେ ସମସ୍ତେ ଇଟା ବସିଥିଲେ, ତ ଆଙ୍କୁ ବି ଟିକେ ଡ୍ୟାନ୍ସ କରବାକେ ବାଧ୍ୟ କଲି। ତ ଟିକେ ବାଗିର୍ ଇଟା ଆମେ ବି କଲୁ। ତ ଆମେ ସମସ୍ତେ ଇଟା ଟିକେ ଟିକେ ଡ୍ୟାନ୍ସ କଲୁଁ କହେଲା କି, ଆଉ ସମକର୍ ସାମ୍ନାନେ ବି କିନି ଟିକେ ଇଟା ଲାଗୁଥିସି। ତ ଯେତେ ବି ହେଲା ଯାହା ଜିନିଷ୍ ଟିକେ ଟିକେ କରିଦେଲୁଁ। ତ ଇଟା ସବୁ ଆଜିର ଭିଡ଼ିଓ ମାନେ। ଆଉ ଆମେ ଆଜି ସନ୍ଧ୍ୟାରେ ଆସ୍ଲା ବେଲ୍କେ ଇଟା ନିକେ ପୁରା 6:30, 7 ହେଇଗଲା, ପୁରା ଟାୟାର୍ଡ଼ ଲାଗି ଯାଉଥାଏ, 12, 1 ହେନ୍ତା ହେଇଗଲା ଟାଇମ୍। ତ ସିଧା ଗଲି ଆଉ ରେଷ୍ଟ କଲିନ। ଆର୍ ନେକ୍ସଟ ଦିନେ ଫିର୍ ନିକେ ଆମେ ଭୁବନେଶ୍ୱରରେ ଟିକେ ବୁଲାବୁଲି କରିଛୁଁ, ତ ସେଟା ଫିର୍ ନେକ୍ସଟ ଭିଡ଼ିଓ ଆସ୍ବା। ଆଉ ଆଜିର ଭିଡ଼ିଓ ଇଟା ମାନେ ସବୁ ଥିଲା, ଆଉ ଯେନ୍ଟା ବି ଟିକେ ଅଧିକ କରିଥିଲି ଆପଣମାନଙ୍କର ସାଙ୍ଗେ ସବୁ ସେୟାର କରିଦେଇଛେଁ ଏଇ ପ୍ରୋଗ୍ରାମରଟା। ତ ଆଶା କରୁଛେଁ ବ୍ଲଗ୍ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍ ଟିକେ ସବସ୍କ୍ରାଇବ୍ କରି କରି ଯିବେ, ଫିର୍ ଏନ୍ତା ନୂଆ ଭିଡ଼ିଓ ମାନେ ଆସ୍ବା ମୋର୍, ଦେଖିଦେବେ। ତ ଠିକ୍ ଅଛି, ଫିର୍ ଗୁଟେ ନୂଆ ଭିଡ଼ିଓ ବ୍ଲଗ୍ରେ ଦେଖା ହେମା। ସେତେବେଲେ ତକ୍ ଆପଣମାନେ ଆଜିର ଏଇ ବ୍ଲଗ୍କେ ଦେଖୁଥାଉନ୍। ରହୁଛେଁ, ଗୁଡ୍ ନାଇଟ୍, ବାଏ ବାଏ।